मैं भी आद्या के साथ। ବାଏ ବେଟା। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ସମସ୍ତେ ବହୁତ ଭଲସେ ଅଛୁଁ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଶୁକ୍ରବାର, ଆଉ ଇହାଦେ ସକାଲର ବାଜିଲାନ 9:30। ଆଉ ଇହାଦେ ଯିବାର୍ ଲାଗି ରେଡ଼ି ହେଲୁନ ଟିଟଲାଗଡ଼, ଯେହେତୁ ଇଶା ଯାଉଛେ, ଇଶାକେ ଝୁମରାନି, ସିଆଡ଼େ ଝୁନି, ଆଦ୍ୟା ସେମାନକୁ ଝୁମରାନି। ହେଲେ ଆସୁ ରହୁ 2-4 ଦିନ ବୋଲିକିରି ହେଟା ସେ ଡାକୁଛେ। ବେଲେ ଇଟା ଆମେ 7 ଦିନ ହେନ ବାହାରୁଥିଲୁ, ବେଲେ ହେନ୍ତା ହିଁ ଯେଇ ନି ହଉଥାଇ, ବେଲେ ଇଟା ନିକେ ତାକେ ଛାଡ଼ି ଯାଉଛେଁ ଆଜି। ମୁଇଁ ବି ବୁଲି ବୁଲା କରି ଟିକେ ଆସ୍ମି, ଘରେ ରହି ରହି କରି ବିରକ୍ତ ଲାଗିଗଲାନ। ଆଉ ମା ଘରେ ତ ଇନେ ପାଖେ ଆଖେ ନିନ, ଯେଇ ନି ହେବାର୍। ଆଉ ଟିଟଲାଗଡ଼ ଇଶାକେ ଛାଡ଼ି କରି ବି ଆଇମି, 2-4 ଦିନ ଯେତେ ଦିନ ରହେବା ରହେବା, ଆଉ ଆନିଦେବା ତ ଆନିଦେବା, ନି ହେଲେ ଫେର୍ ନେଇଯିମି। ଆଉ ଯେତେ ଦିନ ତାର୍ ଇଚ୍ଛା ଲାଗ୍ବା ରହୁ। ଆଉ ସବୁବେଲେ କାଲି ମତେ ବ୍ଲାକମେଲ୍ କରୁଥିଲା, ହେଥିର୍ ଲାଗି ମୁଇଁ ଗଲେ କେନ୍ତା କରବ। 3 ଦିନ ରହିବୁ। दीदी, मम्मी, डर नहीं, माँ। ଆଉ ମିମି ଘରେ ଦିଦି ନି ରହେ ବୋଲଛେ। ଆଉ ଇଶା ଦିଦି ତ ମିମି ଘରେ ରହେବାର୍ ବେଟା, ଆମେ ତ ଦୁଇ ମା ଝି ପଲେଇ ଆସ୍ମା। କେନ୍ତା କର୍ମା? ତ ଏଇଟା ଆମେ ରେଡ଼ି ହେଲୁନ, ଆଉ ଦୁଇ ଲୋକ ଗାଧି ଗୁଧା କରି ରେଡ଼ି ହେଇଛନ୍, ଇଶା ରିଶା। ଆଉ ଇହାଦେ ଏଇଟା ବାହାରୁଛୁନ ଯିବାର୍ ଲାଗି ଟିଟଲାଗଡ଼କେ। ଆଉ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଯିବା ଟିଟଲାଗଡ଼। ଆଉ ମାମୁନ୍ ପୁରା ରେଡ଼ି ନା ବେଟା? କାଜଲ? ହଁ। କିଏ କାଜଲ ଲଗାସି? ଦିଦି। ଦିଦି ଲଗାସି? ହଁ। କାଜଲ ନା ନ। ଆଉ ଏଇଟା ଆମେ ଯିବାର୍ ଲାଗି ରେଡ଼ି ହେଇଗଲୁନ। ଇହାଦେ 9:30 ବାଜିଲାନ, 10 ବଜେ ତକ୍ ବାହାରିକରି ଯିମୁ। ଏବେ କେନ୍କେ ଯିମା ଆମେ ବେଟା? କେନ୍କେ ଯିମା? ହେଁ? ମାମି। ମିମି ଘରକେ? ହଁ। ମା, ଆଲୁ, ବବୁ, ଟି। ବଡ଼ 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 ଚିପ୍ସ ଦେବା ମିମି। ହଁ, ଓକେ। ଆଦା? କେକ୍ ଦେବା ଆଦା? ହଁ। ବାରେ। ଓକେ। ତ ଦେଖୁନ୍, ସବୁ ସାମାନ ପତର ରେଡ଼ି। ଇଶାର ଏଇଟା, ଏ ଭିତରେ ଆମ୍ ଅଛେ, ଏଇଟା ଆମ୍, ଆଉ ହେନୁ ମିଠା ମୁଠି ମିକ୍ସଚର କାଣା କାଣା ଟିକେ ଘିନମା। ଆମ୍, ମ୍ୟାଙ୍ଗୋ ହେନ ଅଛେ ଯେ, ଆଇଲେ ଖାଇବ। ହଁ, ଚାଲ୍, ଧରିକି ଉତରୁ। ତୋର ଆର ବ୍ୟାଗ୍ ବି ଧରିକି ଯା। ହଁ, ଦୁଇଟା ନେଲେ ଗୁଟେ ଅଛେ। ଆଉ ଇଟା ଫେର୍ ଆମେ ମାର୍କେଟ ଗଲୁ, ଆଉ ଆଦ୍ୟାର ଫେଭରେଟ୍ ଗୁଲାବ ଜାମୁନ, ତାର୍ ଲାଗି ଗୁଲାବ ଜାମୁନ ଆଉ ଗାଁଠିଆ ଏଟା ମାନେ ଆନିକରି ତାପରେ ଫେର୍ ଏଇଟା ଆମେ ଯାଉଛୁଁ ଟିଟଲାଗଡ଼। ଆଉ ଏଇଟା ଦେଖୁନ୍, ଏଇଟା ଆମର ଭାଗରତୀ ଛକ୍। ତ ଏଇ ଖରା, ପ୍ରବଳ ଖରା ହଉଛି, ଆଉ ନି କହନ ଯେନ୍ ଖରା ଯେ, ଆଉ ଏଇଟା ତ ପୁରାପୁରି କେତେ ଡିଗ୍ରୀ ଥିବା ଯେ କିଏ ଜାନେ। ଆଉ ଏଇଟା ଇହାଦେ ନିକେ ପ୍ରାୟ 10:30 ବାଜିଲାନ। ଆଉ ଆଜି ଆମେ ବହୁତ ଲେଟ୍ରେ ବାହାରିଛୁ, ବେଲେ ଯାଇକରି ଇଶାକେ ଛାଡ଼ିକରି ଆସବାର୍ ତ ଅଛେ, ଖାଲି କିଛି କାମ୍ ନାଇନ, ବେଲେ ସେଥିର୍ଲାଗି ହେଟା ସବୁ କାମ୍ ଧାମ୍ ସାରିକରି ହେଟା ଇହାଦେ ବାହାରଲୁ। ତାପରେ ପହଞ୍ଚିମୁ 12-1 ବଜେ ତକ୍। ତାପରେ ଫେର୍ ଖାଇ ପିଇକରି ଫେର୍ 4 ବଜେ ବାହାରିକରି ପଲେଇ ଆସ୍ମୁ। ତ ଚାଲୁନ୍ ଯିମା ଟିଟଲାଗଡ଼, ଭଲ୍ ଲାଗ୍ସି। ଇହାଦେ ତ ମା ଘରେ ଇନେ ନିନ, ନହେଲେ ଯାଇକରି ଯାଏତୁ ସେନେ 2 ଦିନ। ଆଉ ଯେତେ ଦୂରେ ଅଛନ୍ ଯେ ଇହାଦେ ଯିବାରଟା ପସିବଲ୍ ନିସେ। ଆଉ ହେମାନେ ତ ଆସ୍ବେ ନ ବି ଇଟା ଜୁଲାଇ ମାସେ। ଆଉ ଏଇଟା ରିଶା ଶୁଇ ପଡ଼ିଛେ। ଆଉ ଏଇଟା ଇଶା ଗୀତ୍ ଶୁନି ଶୁନି ଯାଉଛେ ଏଇଟା। ଆଉ ଇହାଦେ ନିକେ ଟିଟଲାଗଡ଼ ଇଟା ପହଞ୍ଚିଲୁନ, ଇନେ ଗୁଟେ ଦୁକାନ ଏଟା ଅଟକିଥିଲୁ, ବେଲେ ହେଟା କଲ୍ୟାଣୀ ଆସିଛେ, ଆଉ ଆଦ୍ୟାର ଲାଗି କାଣା କାଣା ଘିନ୍ମି ବଏଲା, ବେଲେ ହେଟା ଘିନ୍ଲାକେ ଇଟା, ଇତାର୍ ଲାଗି ଇଟା ଗୁଟେ ଘିନିଛେ, ଆଉ ଏଇଟା ତ ଗାଧଲା ବେଲେ ଟବ୍ରେ ପକେଇ କରି ଗାଧବୁ ବୋଲିକିରି। ଆଉ ଏଇଟା ଦେଖୁନ୍, ଏ ଟିଟଲାଗଡ଼ ମାର୍କେଟ, ଏଠି କେନେ କାଣା ଥିସି ଯେ ଆମେ ଜାନିନି, ହେନ୍ତା ଦୁକାନଟେ ଥିଲା ଯେ ହେନା ସବୁ ହେଟା ଘିନ୍ଲୁ, ଆରୁ ଏଇଟା ଫେର୍ ଘରକେ ଯିବାର୍ ଲାଗି ବାହାରଲୁନ। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗ୍ବା ଆଜି ଭିଡ଼ିଓ। पता, मैंने बोला, 1 करोड़ की गाड़ी लेके गैरेज में आया। हाँ बेटा, कब लिया इन्होंने, कह रहा है। मैंने कहा, तुझे तो कुछ आइडिया है नहीं, तुझे बाद में महारानी साहब 4 तारीख को उसमें छत पे खड़े होके हाथ हिलाने वाले। अरे, ଇଟା ଆମେ ପହଞ୍ଚିଲୁନ, 15 ମିନିଟ୍ ହେଇଗଲାନ, ରିସା ତାର୍ କାରନାମା ଷ୍ଟାର୍ଟ। ଆଉ ଏଇ ବେଡ୍ ଉପରେ ନିକେ ଆଦ୍ୟାର ସବୁ ଜିନିଷ୍ ପତର୍ ଥିସି, ସବୁ ସଜେଇକି ରଖିଥିସି। ଯାହା ଯାହା ତାର୍ ଜିନିଷ୍ ପତର୍ ସବୁ ଲୁକେଇ ଦେଇଛେ, ଆଉ ସବୁ ପୁରା ଭରି ଦେଇଛେ, ରିସା ସବୁ ଚିରି ଦେବା, ଫିକି ଦେବା ବୋଲିକିରି, ଆଉ ପୁରାପୁରି ଘରକେ ଖାଲି କରିଦେଇଛେ। ଆଉ ଏଇଟା ଆସିକରି ଏଇଟା ବସିଥିଲୁ ଶାନ୍ତିରେ ଏସି ଉଷା ଲଗେଇ କରି। ଆଉ ଯେନ୍ ଗରମ ଯେ ନି କହୁନ ପୁରାପୁରି। ଆରୁ ହେଟା ମତେ ଟିକେ ଇସା ଭିଡ଼ିଓ ବନେଇ ଦଉଥିଲା। ଆଉ ଖାଇ ପିଇ କରି ବାହାରି କରି ହେନ୍ତା ପଲାମୁ। ରନ୍ଧା ବଢ଼ା ତ ଅଧା ସାରଲାନ। ଆଉ ଏଇଟା ଯେନ୍ ଶାଢ଼ୀ ତାହାକେ ଆନି ଦେଇଥିଲି, ସେ ଶାଢ଼ୀ ଏଟା ଦେଖୁଛେ ବ୍ଲାଉଜ୍ ଲାଗ୍ବା କି ନି ବୋଲିକିରି। ଆଉ ବ୍ଲାଉଜ୍ ତ ଏଟାକେ ଆରାମସେ ଲାଗିଯିବା, ଟାଇଟ୍ କରାବାକେ ପଡ଼ବା। ବାକି ମତେ ଲାଗ୍ବା କି ନି କେ ଜାନେ, ମୁଇଁ ବି ମତେ ନି ଲାଗେ ବୋଲିକି ମୁଇଁ ରଖିଦେଇଛେ ଇହାଦେ। ହେଟା କେଭେ ପିନ୍ଧମି ଯେ କେ ଜାନେ। ତ ଦେଖୁନ୍, ଯେଭେ ଲାଗ୍ବା ତେଭେ ପିନ୍ଧମା। ହେଟା ଗୁଟେ ବେଲେ ସାନ୍ ବ୍ଲାଉଜ୍ ମଗାବାର୍ ବେଲେ ଜୋସ୍ ଗୁଟେ ଏ, ଆଉ କେନ୍ତା ଜଲ୍ଦି ଶୁଖମି ବେଲେ ସେହି ଶାଢ଼ୀ ପିନ୍ଧମି ବୋଲିକିରି ରଖିଛେ, ଆଉ ହେଥିର୍ ଲାଗି ଏକା ସାନ୍ ସାଇଜ୍ ବ୍ଲାଉଜ୍ ମଗେଇଛେ। ଆଉ ଏଟା ଉତ୍ପାତ ହଉଛେ ଚଣ୍ଡୀ। आद्या। मैं भी आद्या के साथ। ए माँ। Come on, आद्या। इधर। ଆଉ ରନ୍ଧା ବଢ଼ା ଆଜି ନିକେ ଝୁନି ସାରି ଦେଲାନ। ଆଉ କଲ୍ୟାଣୀର ଫେଭରେଟ୍ ମାଛ୍ ଏ, ବେଲେ ମାଛ୍ ରାନ୍ଧିଛେ, ଆଉ ପୁରାପୁରି ଦିହେଁ ପୁଡ଼ି ପୁଡ଼ା ହେଇକରି ରାନ୍ଧିଛେ। ଆଉ ଯେ ମାଛ୍ ଛିଚଡ଼ି କରି ନିକେ ପୁରାପୁରି ତାର୍ ପଛେ ଫୁଟକା ହେଇଯାଇଛେ। ଆଉ ଏଟା ଦେଖୁନ୍, ଏଟା ମାଛ୍ ରାନ୍ଧି ସାରିଲାନ। ଆଉ ଇସା, ତାପରେ ମୁଇଁ, ଆଦ୍ୟା, ସମକର୍ ଲାଗି ଏଟା ଚିକେନ୍, ବେଲେ ଚିକେନ୍ ମାଛ୍ ଦୁହିଟା ହେଇଛେ। ବେଲେ ଯେ ଚିକେନ୍ ଖାଏବା ଖାଏବା, ଯେ ମାଛ୍ ଖାଏବା ଖାଏବା। ବାକି ରନ୍ଧା ବଢ଼ା ଦାଏଲ୍ ଭାତ୍ ତ କରିଦେଲାନ। ତାପରେ ଇହାଦେ ଏଟା ଚିପ୍ସ କାଟବାର୍ ଲାଗି ନିକେ ହେଟା ଚିପ୍ସର ହେଟା ପରିବା କାଟୁଥିଲା। ଆଉ ଦହି ବୁନ୍ଦି ବନାବାର୍ ବାକି ଅଛେ। ଦହି ବୁନ୍ଦି ତ ମୁଇଁ ବନେଇଦେଲିନ। ଇଆଡ଼େ ଆଉ ଟିକେ ହେଟା ପାଏନ୍ ଗରମ୍ କରିଛେ, ଆଉ ଟିକେ ଚାଉଲ୍ ଲଗାମି ବୋଲିକିରି, ଭାତ୍ ଭାଲ୍ କମ୍ ହେଇଯିବା ବୋଲିକିରି। ଆଉ ଏଟା ଚିପ୍ସ ଦେଖୁନ୍ ଛାଣୁଛୁଁ। ଆଉ ଇଆଡ଼େ ଏଇଟା ଦହି ବୁନ୍ଦି ହେଇଗଲାନ। ଦହି ବୁନ୍ଦି ମୁଇଁ ବନେଇଛେଁ, ବାକି ସବୁ ଝୁନି ବନେଇଛେ। ତ ରନ୍ଧା ବଢ଼ା ଖତମ୍, ତାପରେ ଖାନା ପିନା ଷ୍ଟାର୍ଟ କର୍ମା। ଆଉ ଇଟା ନିକେ ଆମର୍ ଯେନ୍ ଡ୍ରାଇଭର ଅଛନ୍, ସେଟା ତାହାକର୍ ଲାଗି ଇଟା ମୁଇଁ ବାଢ଼ି ଦେଲିନ, ଆଉ ସେ ପହଲା ଖାଇଦେଲେ, ତାପରେ ଆମେ ସମସ୍ତେ ଖାଇମୁ। ଏଟା ଚିପ୍ସ ଛନା ଚାଲୁଛେ ତାଲି। ତାପରେ ଏଟା ପାପଡ଼ ଆନିଛେ, ପାପଡ଼ ଛନା ହେବା। ଆଉ ଏଟା ଖଲି ମାନେ ଏକା ସମକର୍ ଲାଗି ବାହାର କରିଦେଇଛେ। ଆଉ ଏଇଟା ଦେଖୁନ୍, ତାପରେ ତଲେ ଏଇଟା ସମସ୍ତେ ବସିକିରି ଖାଉଛୁ। ଏଇଟା ଉପରେ ଆଦ୍ୟା, ଆଉ ଯୋ ଇସା, କଲ୍ୟାଣୀ, ମୁଇଁ। ରିସା ଖାଇ ସାରିଲାନ, ତାହାକେ ଖୁଆଇ ସାରିଲିନ। ଆଉ ମୁଇଁ ତ ଆଜି ଚିକେନ୍ ଆଉ ଏଇଟା ଭାତ ବି ଆଜି ଖାଇ ଦଉଛେ, ଆଉ ଦହି ବୁନ୍ଦି ଆଉ ଚିପ୍ସ ଆଉ ପାପଡ଼ ନେଇ ଆନିନ। ଆଉ ଲାଷ୍ଟ ଏଇଟା ଝୁନି ଖାଇଲା ପଛେ, ଏଇ ତ ସାଧା ଖାଇନି କିଛି। ତାପରେ ଏଇଟା ଆମର୍ ଯିବାର ଟାଇମ୍ ହେଇଗଲାନ, ଖାଇ ପିଇ ସାଇଲୁ ଆଉ ଟିକେ ହେଟା ରେଷ୍ଟ କଲୁ। ଇ କି ଚୁଡ଼ି କେନେ ପିନ୍ଧସି? Bye, miss you. ଚଲ। ମାମୁର୍ ଲାଗି ମଗେଇଦେଲୁ, ଚାଲ ମିଶୋରୁ। ମାମୁନ୍ ତ ମୋମୋଜ ଖାଇବା ଯେନ୍ ବଲାଙ୍ଗୀରେ। मैं भी ऐसे कितनी गंदी लग रही हूँ। नहीं, ଫଟୋ ଉଠେଇ। ଦେଖ। ତାଙ୍କର ଫଟୋ ଚାଲଲା। ବାଏ ବାଏ। ବାଏ ବାଏ ଇସା। ବାଏ ବାଏ। ଦିଦିକେ ଛାଡ଼ି ପଲାଲା। ଟିକେ ଛାଡ଼ିକି ପଲାଉଛି, ବାଏ। ଦିଦି, ହଁ, ଟୁଚ୍ ନେବା, ଟୁଚ୍ ନେବା ଆରୁ ଯିବା ଆଦ୍ୟା ସାଙ୍ଗେ। ହଁ। ଦିଦି ଟୁଚ୍ ନେବା, ପଛେ ଯିବା। ଚଲ। ବାଏ ବେଟା। ଟାଟା। ଦିଦି ପଲାଲା, ବାଏ କରିଦେ। ବାଏ ନାଇଁ? ଦିଦି ଟୁଚ୍ ନେଇ କରି ଆଏବା। ଓକେ? ଓକେ। ତୁମର କାହିଁ ଗଲା ସେଟା କି? ବବଲ୍ସ କାହିଁ ଗଲା କି? କେନ? ଏ ଦେ, ଇଆଡ଼େ ଅଛି। ଦିଦି ଛାଡ଼ି ପଲାଲା। ପଲାଲା ଜନ୍ନତ। ଦିଦି ପଲାଲା। तेरे पापा यहाँ होंगे जो। नहीं। नहीं ना, नहीं ना। ରାତିରର୍ ଫେର୍ ଖାନା ଦେଖୁନ୍। ଆଜି ନିକେ ଏଇଟା ସନ୍ତଲା, ଆଉ ଆୟୁଷ ଆଜି ବାହାରେ ଖାଇମି ବଏଲେ ବିରିୟାନୀ ଖାଇ ଯାଇଛନ୍, ଆଉ ଦାଦା ତ ନିନ। ବେଲେ ଇଟା ଆମେ, ଆଉ ମୁଇଁ ତ ରାତିରେ ଖାଏନି, ବେଲେ ଏଇଟା ବାକି ସମସ୍ତଙ୍କର୍ ଲାଗି ସନ୍ତଲା ଆଉ ରୁଟି, ଆଉ କିଛି ବି ଆଜି ନି କରିନ ଆରୁ। ତ ଏଇଟା ଏକା ଥିଲା ଆଜି ଆମର୍ ଡିନର୍। ତାପରେ ଏଇଟା ଦୁଇ ମା ଝି ଅଛୁଁ, ଆଉ ଜଲ୍ଦି ଏକା ହେଟା କାମ୍ ଧାମ୍ ସାରିକରି ଉପରକେ ଖାଇବାଟା ଧରିକରି ପଲେଇ ଆସ୍ଲି। ଇଶା ଥିଲେ ସିନା ଆନା ଜାନା 10 ଥର ଲେଖା କରୁଥିସି, ଆଉ ଅନା ନିଆ କରୁଥିବା। ତାପରେ ଏଇଟା ଖଟ୍ ଖୁଟା ସବୁ ପକାପକି କଲି, ଝଡ଼ାଝଡ଼ି କଲି। ତାପରେ ଏଇଟା ମୋବାଇଲ୍ ତାକେ ହେଟା ଲଗେଇଦେଲି, ଆର୍ ପାଏନ୍ ପୁନା ସବୁ ଭରୁଥିଲି ବୋତଲ୍ ମାନକୁ। ଆଉ ଏମାନେ ବି ଏଇଟା ଆସୁଥିବେ ନ। ତାପରେ ଇହାଦେ ଦେଖୁନ୍ 11 ବାଜିଲାନ, ଆଉ ଇହାଦେ ଏଟା ଫେର୍ ମିକ୍ସଚର୍ ମାଗଲା, ବେଲେ ତାର୍ ଖାନା ନିକେ ରାତି ଶୋଇବାର୍ ତକ୍ ଚାଲୁଥିସି ନ। ଆଉ ଆଜି ତ ଏଇଟା ତଲେ ଶୋଇବାକେ ନି ପଡ଼େ, ଆଉ ହେଟା ହେଥିର୍ ଲାଗି ସବୁ ହେଟା ରଖି ରୁଖା ଦେମି ସବୁ ଜିନିଷ୍ ପତର୍। ତ ଏଇନେ ଥିଲା ଆଜିର୍ ଭିଡ଼ିଓ। କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ।